ଜୁହାର, ଜୟ ମା ସମଲେଇ। ଯେନ୍ତା କି ଆପଣମାନେ ଦେଖିଲେ ଗଲା ଭିଡିଓରେ ପିକନିକ୍‌ର ପାର୍ଟ 1କେ ଭଲ୍ ପାଇବାରଟା ବି ଦେଲେ, ତ ଇଟା ପାର୍ଟ 2। ଖାନା ପିନା ସବୁ ସରଲା, ଖାନା ପିନା ବେଲେ ଟିଫିନ୍ ପତର ବୋଲ ସବୁ ସରଲା। ତାପରେ ଆମେ ଦେଖ ସମସ୍ତେ ଚୌକିନ ବସିଗଲୁନ, ଦାଦାମାନେ ଷ୍ଟେଜ୍‌ନ ଅଛନ୍, ପ୍ରୋଗ୍ରାମକେ ଆନି ଷ୍ଟାର୍ଟ କରବେ। ତ ଆପଣମାନେ ବି ଭିଡିଓକେ ବିଲକୁଲ ବି ସ୍କିପ୍ ନା କରବେ, ବହୁତ ମଜା ଲାଗ୍‌ବା। କମ୍ପିଟିସନ୍ ମାନେ ସେ ଅଛେ ଭିଡିଓରେ, ମ୍ୟୁଜିକ୍ ଚେୟାର ଅଛେ, ତାପରେ ଫୁକା ମାନେ କିଏ କେତେ ଫୁକି ପାରବା, ଏନ୍ତା କମ୍ପିଟିସନ୍ ମାନେ ଅଛେ। ତ ଆପଣମାନେ ଭିଡିଓକେ ଦେଖୁଥୁନ୍, ବହୁତ ଭଲ୍ ଲାଗ୍‌ବା। ତ ଦେଖ, ଚକୋଲେଟ୍ ବି ବଣ୍ଟା ଚାଲିଥିଲା ମଝି ମଝିରେ। ଆଉ ଆମର୍ ଯେନ୍ ମା ଘରେ ଅଛନ୍ ନା, ମୋର୍ ମା, ବୋଲେ ମୋର୍ ଶାଶୁ ମା, ହେମାନେ ହେସନ୍ ସାତଟା ଭାଇ ବହେନ୍, ଯେନ୍ କି ପାଞ୍ଚଟା ମାମୁଁ ଆଉ ମା ଆଉ ବଡ଼୍ ମା କରି। ତ ଦୁଇଟା ମାମୁଁ ଖରାପ୍ ହେଇ ସାରିଲେନ, ତାହାଚିନି ଅଛନ୍ ତିନିଟା ମାମୁଁ, ମା ଆଉ ବଡ଼୍ ମା କରି। ତ ତାଙ୍କର୍ ଯେତେ ବି ଛୁଆ ପିଲା ଅଛନ୍, ବେଲେ ପୁଅ, ବହ, ଝି, ଜୁଏଁ ସବ୍ ଇଟା ମିଶିଛନ୍ ଘାଏକି। ଇଟା ଦାଦାମାନଙ୍କର୍ ପ୍ଲାନିଂ ଥିଲା କି ସମସ୍ତେ 28 ତାରିଖକେ ଆସ୍‌ବ ବୋଲିକିରି, 28 ତାରିଖ ବା, ହଁ, 28 ତାରିଖକେ ସମସ୍ତେ ଆସ୍‌ବ ବୋଲିକିରି। ଆଉ ଦେଖ, ବିହା ବରରେ ବି ନା ସମସ୍ତେ କେନ ମିଶୁଛୁ କହ? ମା ଘରେ ଗଲେ ଆମେ ନାଇଁ ଯିବାର୍, ଆମେ ଗଲେ ମା ଘରେ ନାଇଁ ଯିବାର୍, ଏନ୍ତା ହେସି। ବାକି ଇଟା ଦାଦା ଘରେ କହିଥିଲେ କି ଯେନ୍ତା ହଉ ସମସ୍ତେ ଆସ୍‌ବ, ମିଶ୍‌ମା, ବହୁତ ଭଲ୍ ଲାଗ୍‌ବା, ଗେଟ୍ ଟୁଗେଦର୍‌ଟେ କର୍‌ମା ବୋଲିକିରି। ତ ସମସ୍ତେ ଆସିଥିଲେ। ଆଉ ଷ୍ଟେଜ୍ ମାନକେ ନା ଡକା ହଉଥିଲା ବେଲେ କେନ୍ତା କାଣା ଲାଗ୍‌ଲା ଗେଟ୍ ଟୁଗେଦର୍ ବୋଲି ସମସ୍ତଙ୍କୁ ଡାକି ଡାକି ଇଟା କହୁଥିଲେ। ପହେଲା ତ ଆମର୍ ବାପାକେ ଡାକିଲେ, ଆମର୍ ବାପା ବି କହେଲେ ବହୁତ ଭଲ୍ ଲାଗ୍‌ଲା ବୋଲି। ତାପରେ ଇଟା ଦେଖ, ଜୁଏଁ ମାନଙ୍କୁ କୁହା ହଉଛେ, ବେଲେ ମାମୁର ଝି, ତାଙ୍କର୍ ହଜବେଣ୍ଡ ମାନଙ୍କୁ, ବେଲେ ଦାଦା ମାନଙ୍କୁ ଇଟା ଡକା ହଉଥିଲା। ଆଉ ସମସ୍ତେ ନିଜର୍ ନିଜର୍‌ଟା କହେଲେ ଆଉ ସମସ୍ତଙ୍କର୍ ସାଉଣ୍ଡକେ ମୁଇଁ ରିଅଲ୍‌ଟା ନାଇଁ ଶୁନେଇନ, ଏଟା ଯଦି ଶୁନେଇ ବସ୍‌ମି ନା ଭିଡିଓ ବହୁତ ଲଙ୍ଗ୍ ହେଇଯିବା। ତାପରେ ଦେଖ, ଡାନ୍ସ ମାନେ ଇଟା ମଝି ମଝିରେ ହଉଥିଲା। ମୋର୍ ଛୁଆ ବି ଡାନ୍ସଟେ କଲା, ବାକି ଇନ ମୁଇଁ ଏଡ୍ ନାଇଁ କରି, ସର୍ଟଟେ ଫେର୍ ପୋଷ୍ଟ କରିଦେମି ନି, ଆପଣମାନେ ଦେଖିବେ। ଇଟା ଦେଖ, ଆମର୍ କୁନୁ ବାବୁ ଗୁଟେ ଯେନ୍ଟା କି 2 ମାସ୍ ହଉଛେ ଖାଲି। ତାର୍ ପରେ କାଣା କଲେ କହମି କେଁ, ଯେନ୍ ମାମୁର୍ ପୁଅମାନେ ଅଛନ୍ ନା ଚାରିଟା, ଆଉ ଇମାନେ କରି ମା ଆଉ ବଡ଼ମାର ପୁଅମାନେ ଦୁଇ ଦୁଇଟା ଚାରିଟା, ତ ଏମାନେ କେନ୍ତା କଲେ କି ଚାରିଟା ଟାୱେଲ୍ ଆନିକରି ମା'ଙ୍କୁ ବେଲେ ଧନ୍ୟବାଦ ଜଣାଲେ କି ଏନ୍ତା କରିଛ ବୋଲିକିରି, ହେଥିର୍ ଲାଗି ଦେଲେ କି ବହୁତ ଭଲ୍ ଲାଗଲା, ଏଇଟା ଆପଣମାନଙ୍କର୍ ଲାଗି ସମ୍ଭବ ହେଲା ବୋଲିକିରି ଟିକେ ଏନ୍ତା ଟାୱେଲ୍‌ଟେ ଦେଲେ ବଲ। ତାପରେ ଏଇଟା ଦେଖ, ଫଟୋ ଘିଚା ଷ୍ଟାର୍ଟ ହେଇଗଲା। ଏଇଟା ମା ଘରେ ଯେତେ ଭାଇ ବହେନ୍ ଅଛନ୍, ଇ ପାଞ୍ଚଟା ଯେନ୍ ଆନି ଅଛନ୍, ତାଙ୍କର୍ ମୁଇଁ ଫଟୋ ଫୁଟା ଘିଚିଦେଲି। ତାରପରେ ଏଇଟା ଦେଖ, ମ୍ୟୁଜିକ୍ ଚେୟାର ଚାଲୁ ହେଇଗଲା, ଯେନ୍ଟା କି ଷ୍ଟାର୍ଟ ହେତେ ସେଲ୍ ମୁଇଁ ହଟିଗଲି। ମତେ କେନ୍ତା ଯେ ଇ ଖେଲ୍‌ଟା ବିଲକୁଲ୍ ବି ସୁଟ୍ ନାଇଁ କରି, ମୁଇଁ ଖେଲି ନାଇଁ ଜାନେ। ସତ୍ କହବାର୍‌କେ ଗଲେ ମୁଇଁ ଘାଏକେ ହଟି ଯାଏସି। ତ ମୁଇଁ ତ ଏଇଟା ଦେଖ, ପହେଲାରେ ହଟି ଯିମି ଇହାଚିନି ଇଟା। ହଟି ନାଇଁ, ଇଟା ନାଇଁ, ଗୁଟେ ଚୌକି ଥିଲା, ଇଟା ନାଇଁ ହଟି, ସେକେଣ୍ଡ ରାଉଣ୍ଡରେ ମୁଇଁ ହଟିଗଲି। ତାପରେ ଦେଖ, ଏଇଟା ଲାଷ୍ଟରେ ଦୁଇ ଲୋକ୍ ବାଛିଲେ, ମୁଇଁ ଆଉ ମଝି ମଝିରେ ନାଇଁ ଦେଖି, କାଟି କାଟି ନେଇଛେଁ। ତାପରେ ନାନୀ ଜିତିଲେ, ମାମୁର ଝି ଜିତଲା, ତାଙ୍କୁ ଗିଫ୍ଟ ବି ଦିଆହେଲା। ତ ଦେଖ, ଏଇଟା ମାମୁଁ ଦଉଛନ୍ ଗିଫ୍ଟ। ତାର୍ ପରେ ନା ଯେନ୍ ଫୁକା, କିଏ କେତେ ଫୁକା ଫୁକି ପାରବା ଆଉ ଡୋର୍‌ରେ ବାନ୍ଧି ପାରବା, କପୁଲ୍ କପୁଲ୍ କରାହେଇଥିଲା। ତ ହେତି ବି ଜିତଲେ, ଆମେ ତ ନାଇଁ ଜିତଲୁ ନ। ଆମେ କେତେକା ଚାରିଟା କି ପାଞ୍ଚଟା କରିଥିଲୁ, ଜଣେ ନଅଟା କରିଥିଲେ। ଏନ୍ତା କରିକରି ସେ ଯେନ୍ ମାନେ ନଅ କଲେ ସେମାନେ ତ ଜିତଲେ। ଆଉ ବହୁତ ମଜା ଲାଗଲା, ପୁରା ମସ୍ତ ଏନ୍ଜୟ କଲୁ କାଣା। ଆଉ ତାପରେ ଦେଖ, ଛୁଆମାନେ ହେଲେ ନାଇଁ କରତେ କେଁ କହ ତ, ଛୁଆମାନଙ୍କର୍ ଲାଗି ବି କରାହେଇଥିଲା ଦେଖ। ଯେନ୍ଟା କି ଆମର୍ ବାବୁ ଜିତଲେ, ଆମର୍ ଓମ୍ ଜିତଲେ, ତାଙ୍କୁ ବି ଗୁଟେ ଗିଫ୍ଟ ଦିଆହେଲା। ଯେନ୍ମାନେ ଜିତୁଥିଲେ ନା, ତାଙ୍କୁ ଗୁଟେ ଗୁଟେ ଗିଫ୍ଟ ବି ଦଉଥିଲେ। ତ ଆମର୍ ବାବୁକେ ଗିଫ୍ଟ ମିଲଲା। ତାପରେ ଏଇଟା ଦେଖ, ପିଲାମାନଙ୍କରଟା ଥିଲା, ଏମାନଙ୍କୁ ଗିଫ୍ଟ ନାଇଁ, ମାନେ ସୋଝି କରୁଥିଲେ ନ। ତାରପରେ ଖାନା ପିନା ଆନି ଷ୍ଟାର୍ଟ କର୍ମା, ଟାଇମ୍ ହେଇଯାଇଥିଲା ନ 3। ଖାନାରେ ହେଇଥିଲା ଦାଏଲ୍, ମଟନ୍ ଆଉ ଖଟ୍ଟା, ପାପଡ଼, ମିଠା, ଏନ୍ତା ହେଇଥିଲା। ଯେନ୍ମାନେ ମଟନ୍ ନାଇଁ ଖାନ୍, ତାଙ୍କର୍ ଲାଗି ପନିର୍ ହେଇଥିଲା। ତାରପରେ କାଣା ଗୁଟେ ହେଇଥିଲା ଗା, ଛତି ଚିଲ୍ଲି କି କାଣା ଗୁଟେ ଏନ୍ତା ବନେଇଥିଲେ। ବହୁତ ଭଲ୍ ଲାଗୁଥିଲା ଖାନା, ପୁରା ଟେଷ୍ଟି ଥିଲା ଆଉ ଭୋକ୍ ବି ଲାଗିଯାଇଥିଲା ନ, 3, 3:30 ତ ଭୋକ୍ ଲାଗ୍ବା ନା। ତ ଖାଇଦେଲୁ, ବହୁତ ଭଲ୍ ଲାଗଲା। ଖାଇ ପିଇ ସାରିଲା ପରେ ଆନି ଆମେ ଘର୍ ଯିମୁ। ଆଉ ଘର୍ ଗଲା ବେଲେ ମା ବି ଆମର୍ ସାଙ୍ଗେ ଯିବେ। ତ ଏନ୍ତା ଥିଲା ଭିଡିଓ ମାନେ, ଆପଣମାନଙ୍କୁ ଭଲ୍ ଲାଗିଥିବା ବେଲେ ଲାଇକ୍, କମେଣ୍ଟ କରବେ। ଆପନୁ ହେବା ଡେଲି ରୁଟିନ୍ ବ୍ଲଗ୍ ମାନେ। ସେଟା ଦେଖ, ସମସ୍ତେ ଖାଉଛନ୍। ଆମେ ଖାଇବାରଟା ଷ୍ଟାର୍ଟ କଲେ କି ଆମେ ବସି ଯାଇଥିଲୁ, ପହେଲା ବସ୍ନୁ, ତାପରେ ଆମେ ଖାଇ ସାରିଲା ପରେ ମାନେ ବସିଛନ୍ ଦେଖ। ଆଉ ଦୁଇ ରାଉଣ୍ଡରେ ଖାନା ସରିଗଲା। ଖାନା ପିନା ସରି ସାରିଲା ପରେ ବହୁତ ସାରା ଫଟୋ ହେଲୁ। ସେଥିର ଆଉ ମୁଇଁ ଭିଡିଓ ଆପଣମାନଙ୍କୁ କରିକି ନାଇଁ ଦେଖେଇନ, ସେ ଫଟୋ ମାନେ ପୋଷ୍ଟ କଲେ ଆପଣମାନେ ଦେଖିବେ। ଆଉ ଇ ଦିନଟା ଫିର୍ ଫିରି କରି ନାଇଁ ଆସେ, ପୁରା ଜାନଲା କଥା। ତ ଭଲ୍ ଲାଗଲା